ଜୟ ଶ୍ରୀରାମ ସାଙ୍ଗମାନେ, ମୁଇଁ ଅଶୋକ, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଆପଣମାନଙ୍କର ସ୍ୱାଗତ କରୁଛେଁ। ଆଉ ଆପଣମାନେ ତ ଦେଖିଥିବେ, ଇଟା ଇନେ ହେଇଗଲା ନା 2 ଦିନ, ଆଉ ଇନେ ଏକା ଅଛୁଁ। ସେଠି ଲୋଡ଼ିଂ ଫୋଡ଼ିଂ 2 ଦିନ ହେଲେ ତ ଲୋଡ଼ିଂ ନାଇଁ ହେବାର୍। ତ କଣ୍ଟିନ୍ୟୁ ବନି ରହ ବ୍ଲଗ୍ ନ। ତ ସାଙ୍ଗମାନେ, ଏଟା ପ୍ଲାଣ୍ଟ ବାହାରୁଛେଁ ବୋଇଲେ ଆବାଜ ତ ନାଇଁ ଆସୁଥିବା, ହେତ୍କି ଯାଉଛେଁ ଏଟା ଯାହା ଗୁରସ୍ ଟିକେ ଆନବାର୍ ଲାଗି। ସାଙ୍ଗମାନେ, ଏଟା ଗୁରସ୍ର ପ୍ୟାକେଟ୍ ଗୁଟେ ଆନବାର୍ ଲାଗି ଯାଇଥିଲି ଆଜି। ବୋଇଲେ ଗାଡ଼ି ଭିତରେ ଚାହା ବନାମା ଯୋଉ, ଆଉ ଇନ ତ ଭଲସେ ନି ବନାବାର୍, ହେଥିଲାଗି ଗାଡ଼ି ଭିତରେ ବନାମା ବୋଲିକିନା, ଯା ଗୁରସ୍ ଆନିକିନା ଆସ୍ବୁ ବୋଲିକିନା କହିଲେ ସେ ଗୁରୁମାନେ। ତ ଗୁରସ୍ ଆନି ଯାଇଥିଲି। ଏଟା ପାଖେ ଅଛେ, ପ୍ଲାଣ୍ଟର ପାଖେ ଦୁକାନ, ସେଦିନେ ଯାଇଥିଲି। ଯେ ଆଗର୍ ବ୍ଲଗ୍ ଦେଖିଥିବେ ସେମାନକେ ଜଣା ଅଛେ। ଆଉ ଯାଉଛେଁ, ଏଟା ପ୍ଲାଣ୍ଟର ବାହାରେ, ଏଟା ରାସ୍ତା ଭିତରେ ଅଛେ। ତ ଯାଉଁ ଭିତରକେ ଯିମା ଆଉ ଗୁରସ୍ ବନାମା। ସାଙ୍ଗମାନେ, ଫେର୍ ସେ ରୁଟିନ୍ ଏଟା, ଫେର୍ ଭାତ ରାନ୍ଧବାର୍ ଲାଗି ଭାତ ବସେଇ ଦେନୁ ନା ଏଟା। ବୋଇଲେ 9:30 ହେଲା ନା, ତ ମୁଇଁ ତ ଯାଇଥିନି ବାହାରକେ ଦୁକାନକେ, ନାସ୍ତା ନୁସ୍ତି କରି ନେଇଛେଁ। ଆଉ ଇହାଦେ ଭାତ ବନାମା। ଆଉ ଗୁଟେ ଆମର୍ ଗାଡ଼ି ଆସ୍ଲାନ, ଇ ଗାଡ଼ିର ପାଖେ ଲାଗିଛେ, ସିଆଡ଼େ ଆଗ୍ ମୁହାଁ କରିକିନା ଅଛେ। ଆମର୍ କମ୍ପାନୀର ଗାଡ଼ି, କାଲି କହୁଥିନି ଆସ୍ବା ବୋଲିକିନା, ଆସିଗଲାନ। ଆଉ ଇଟା ତ ଲାଗିଛେ ପ୍ଲାଜୋ ଗୁଟେ ଆମର୍ ପାଖେ। ଆଉ ଲୋଡ଼ିଂ ଲାଗି ତ ନି ପ୍ରୋଗ୍ରାମ୍ ନି ହେବାର୍ ତାଲି। ଆଜି କେତେଟା ଗାଡ଼ି ଲୋଡ୍ ହଉଛେ, କେନ୍ତା ହଉଛେ ଦେଖାଯାଉ। ଆମର୍ଟା ହେଇଯାଏତା ବୋଇଲେ ବଢ଼ିଆ ହେତା। ଦେଖମା। ଗାଇସ୍, ଭାତ ତ ହେଇଗଲା ନା, ଆଉ ଏଟା ଦାଇଲ୍ ସିଟି ମାରବାର୍ ଲାଗି ବସା ହେଇଛେ। ଆଉ ଏଟା ଦେଖି ପାରବ, କାଟିଛୁ ଫ୍ରାଏ କରବାର୍ ଲାଗି। ଚାଲିଛେ ଖାନା ପିନା, ଆରୁ ଏନେ ତ ଅଛୁଁ। କାଁ କର୍ମା, ଲୋଡ଼ିଂ ତ। ସାଙ୍ଗମାନେ, ଖାନା ତ ବନିଗଲା ନା ପୁରାପୁରି। ଏଟା ଦେଖିପାରବେ, ଖାନା ରେଡ଼ି ହେଇକିନା ଅଛେ। ଆଉ ଗାଡ଼ିର ଡ୍ୟାସବୋର୍ଡ ଟିକେ ସାଫ ସଫା, ବୋଇଲେ ଧୁଇ ଧୁଆ କିନା ଟିକେ ସାଫ କରିଦେମି। ଆଉ ପାଏନ୍ ତ ନେଇ ନା, ପାଏନ୍ ଟିକେ ଆନି ଯିବାର ପଡ଼ବା, ଡବା ଖାଲି ପୁରାପୁରି। ତ ଯିମା। ଗାଡ଼ି ତ ଲୋଡ଼ିଂ ଫୋଡ଼ିଂ କିଛି ନି କଥା, ବୋଇଲେ କିଛି ନି ପ୍ରୋଗ୍ରାମ୍ ଆସବାର୍ ତାଲି। ଦେଖମା ଚାଲ। ପ୍ଲାଣ୍ଟ ତ ଚଲୁଛେ, ମାଲ୍ ବାହାରୁଛେ, ଲେକିନ୍ ଟ୍ରାନ୍ସପୋର୍ଟ ନିଜର ଗାଡ଼ି ତ ଆଗ ଭରାବାନି। ଟ୍ରାନ୍ସପୋର୍ଟ ତାର୍ ନିଜର ଗାଡ଼ି ଆଗ ଲୋଡ୍ ହେଇଯାଉଛେ, ତାପରେ ଆମରଟା ଲୋଡ୍ କରାବା। ତ ଦେଖମା କେନ୍ତା କାଣା ହଉଛେ ନିକେ। 16 ଚକା ତିନିଟା ଗାଡ଼ି ଯିବେ ଇହାଦେ। ଗୁଟେ ଟେଲର ପଲେଇ ଗଲାନ, ଆଉ ଏଟା 16 ଚକା ଗୁଟେ ଯାଉଛେ, ଆର୍ ଗୁଟେ 16 ଚକା ଯିବା। ତ ଦେଖାଯାଉ କାଲକେ ଆମରଟା କେନ୍ତା ହଉଛେ। ସାଙ୍ଗମାନେ, ଏଟା 4 ବାଜୁଛେ ଇହାଦେ, ଆଉ ଏବେ ବୋଇଲେ ଟିକେ ବେଶିକା ଅଧିକା ଗୁଣ ହେଇଗନି ଯୋ, ଆଜ୍ ତ ସକାଲେ ନି ଗାଧିଥାଇ, ହେଥିଲାଗି ଇହାଦେ ଗାଧବାର୍ ଲାଗି ଆସିଛେ ଏଟା। ଏନେ ଦେଖିପାରବ, ଟ୍ୟାପ୍ ଲାଗିଛେ ଏଟା। ଆଉ ଏନେ ଗାଧା ପାଧା କରିଲେ ସେ ଟିକେ ଫ୍ରେଶ୍ ଲାଗ୍ବା। ସାଙ୍ଗମାନେ, ଏଟା ଆଜି ଦୁଇଟା ଗାଡ଼ି ଲୋଡ୍ ହେଇଛେ ଜଷ୍ଟ। ଏଟା ବୋଇଲେ ଟ୍ରାନ୍ସପୋର୍ଟରର ଗାଡ଼ି ଆନା ବୋଲିକିନା ଆଜି ଲୋଡ୍ ହେଇଗଲା, ସେଟା ପଛେ ଆସିକିନା ବି। ବୋଇଲେ ନିଜର ଟ୍ରାନ୍ସପୋର୍ଟ, ତାର୍ ନିଜର ଗାଡ଼ି ତ ଲୋଡ୍ କରବା ଯେନ୍ତା ହେଲେ ବି ସେ। ଆଉ ଏଟା ସେଟା ଗୁଟେ ମାର୍କେଟର ଗାଡ଼ି ଲୋଡ୍ ହେଇଛେ, ତ ଦେଖମା କେନ୍ତା କାଣା ହଉଛେ ଯେ। ଆଉ ଆମର୍ ଗାଡ଼ି ତ ଏଟା ଦେଖୁଛ, ଠିଆ ଉଠିଛେ ଆରାମସେ। ଆଉ ଏଟା ଆମର୍ ବୋଇଲେ ମାଲିକ୍, ବୋଇଲେ ଆମର୍ ଏନ୍ତା ଆମର୍ ମାଲିକ୍‌ର ଗାଡ଼ି ଭାବି ନିଅ ନା। ଏଟା ବି ଆଉ ଗୁଟେ ସେ ସାଇଡ୍ ନ ଅଛେ। ତିନିଟା ଗାଡ଼ି ଅଛୁଁ ଏଟା। ଆଉ ଦେଖମା, ଆମର୍ଟା କାଲକେ ହେଇପାରେ ବୋଧେ, କାଏଁଯେ କି ଆଜି ଟ୍ରାନ୍ସପୋର୍ଟର ଗାଡ଼ି ନି ନା ଗୁଟେ ବି, ସେଥିଲାଗି କାଲକେ ହେଇପାରେ ବୋଧେ ଆମର୍ ଗାଡ଼ି। କି ରାତି ପଲେଇ ଆସ୍ବା ଯଦି ଟ୍ରାନ୍ସପୋର୍ଟର ଗାଡ଼ି ବୋଲେ, ଫେର୍ ଟ୍ରାନ୍ସପୋର୍ଟର ଗାଡ଼ି ତାର୍ ନିଜର୍ ଗାଡ଼ି ସେ ଦେଖବା ନା ଭାଇ, ଯେନ୍ତା ହେଲେ ବି। ତ ତାର୍ ନିଜର୍ ଗାଡ଼ି ଲୋଡ୍ କରିପାରେ ଯଦି ଆସ୍ଲା ବୋଲେ, ଆଉ ନି ହେଲେ ଆମର୍ଟା ମାନେ ଲୋଡ୍ ହେବା। ଆଉ ଦେଖମା ନାଇଁ କି। 8:30 ହେଇଗଲା ନା, ଆଉ ଏଟା ରାନ୍ଧା ବଢ଼ା ଚାଲିଛେ। ଏଟା ଦେଖ, ଦାଲ୍ ବନା ହେଇଛେ, ବୋଲେ ଦାଲ୍ ଫ୍ରାଏ ଲାଗି ଏଟା ଦିଆ ହେଇଛେ ପୁରାପୁରି। ଆଉ ଆନିଛୁ ଅଣ୍ଡା ଆଜି ବି ଚାରିଟା, ଆଜି ବି ଅଣ୍ଡା ଚାରିଟା ଧରି ଆନିଛୁ। ଅଣ୍ଡାକେ ଭାଜି ପକାମା ଆଜି। ଏଟା ବଞ୍ଚେଇକିନା ରଖିଛେଁ ଟମାଟୋ ଫମାଟୋ ଅଣ୍ଡା ଭାଜବାର୍ ଲାଗି। ସେ କୁକର୍ ଦାଇଲ୍ ତ ଏଥି ଡାଲି ଦେନି, ଭାତ୍ ବନେଇଛୁଁ। ସେ ଉସ୍ତାଦ୍ ସେନ ମୋବାଇଲ୍ ଦେଖୁଛନ୍। ଆଉ ସେ ଗାଡ଼ି ମାନେ ତ ପଲେଇ ଗଲେନ, ତାଙ୍କର ଲୋଡ୍ ହେଇଗଲା, ପେପର୍ ମିଲିଗଲା ବୋଲେ ଫଟାକ୍ ସେ ପଲେଇ ଗଲେ। ଆମର୍ ନମ୍ବର କାଲି ପହେଲା ଫାଷ୍ଟ ଅଛେ ବୋଇଲେ ଦେଖମା, କାଲକେ ଆମରଟା ଫାଷ୍ଟ ହଉଛେ। ବାକି ଟ୍ରାନ୍ସପୋର୍ଟରର ନିଜର ଗାଡ଼ି ଅଛେ ବୋଲେ ତାର୍ ନିଜର ଗାଡ଼ି ଫାଷ୍ଟ ହେବା ଯେ। ଦେଖମା କେନ୍ ଗାଡ଼ି ଲୋଡ୍ ହେବା ଯେ। ଆଉ ଆଜି ତ ନି ଆସବାର୍ ଟ୍ରାନ୍ସପୋର୍ଟର ଗାଡ଼ି ବାହାରୁ। ଆସଲା ବୋଲେ ସେ ଗାଡ଼ି ମାନେ ଲୋଡ୍ କରବାରଟା ପକ୍କା ଏ, କାଁଜେ ନିଜର ଟ୍ରାନ୍ସପୋର୍ଟ ଏ, ତାର୍ ନିଜର ଗାଡ଼ିକେ ସେ ପହେଲା ଦେଖବା। ସାଙ୍ଗମାନେ, ଇଟା ତ ଖାନା ଖୁନି ଖାଇକିନା ଇଟା ବାହାରେ ଅଛେଁ ଟିକେ। ଆଉ 10 ବାଜି ଗଲା ନା ବୋଲେ ବ୍ଲଗ୍‌କେ ଇନ ଏଣ୍ଡ କରବାର୍ ଲାଗି ଯାଉଛେଁ। ଯଦି ଆପଣମାନଙ୍କୁ ବ୍ଲଗ୍ ପସନ୍ଦ ଲାଗିଥିବା କି ଭଲ୍ ଲାଗିଥିବା ବୋଇଲେ ଆହୁରି ମୋର୍ ଏନ୍ତା ବ୍ଲଗ୍ ଦେଖବାର୍ ଲାଗି ସବସ୍କ୍ରାଇବ୍ କରବାର୍‌ଟା ନାଇଁ ଭୁଲବେ। ଯଦି ଭଲ୍ ଲାଗୁଛେ ବୋଇଲେ ସେୟାର ବି କରିଦଉନ୍ ଆପଣମାନଙ୍କର ସାଙ୍ଗମାନକେ, ଯେ କି ଗାଡ଼ି ଲାଇନ୍ ନ ଟିକେ ଜୁଡ଼ିକିନା ଅଛନ୍, ସେମାନକେ ସେୟାର କରବାର୍ ଲାଗି ନାଇଁ ଭୁଲବେ। ତ ମିଲମା ଆଉ ଗୁଟେ ବ୍ଲଗ୍ ନ, ସେତେବେଲେ ତକ୍ ଟାଟା, ବାଏ ବାଏ, ଗୁଡ୍ ନାଇଟ୍।